ହାଏ ଫ୍ରେଣ୍ଡସ୍, ହ୍ୟାଲୋ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ମୁଇଁ ବି ଭଲ୍ ଅଛେଁ। ତ ଇଟା ସକାଲର 9 ବାଜିଛେ। ତ ମୁଇଁ ଆଜି ମର୍ଣ୍ଣିଂ ୱାକ୍‌ରୁ ଆସିକରି ଏବେ ଗାଧି ଦେଲି, ଲେଟ୍ରିନ୍ ଗଲି, ଗାଧି ଦେଲି, ଆଉ ଏବେ ମୁଇଁ ଯାଉଛେଁ ମହାପୁରୁକେ ମୁଡ଼ିଆଟେ ମାରମି। ଆଉ ଇଟା ଭାତ ପାଏନ୍ ବସେଇ ଦେଇଛେଁ, ଆଉ ଜଲଖିଆ ମ୍ୟାଗି ବନାମି। ହଜବେଣ୍ଡ ଅଫିସ ଖାଇକରି ଯିବେ, ତ ବୋଇଲେ ତାକର୍ ଲାଗି ମ୍ୟାଗି ଟିକେ ବନାମି ଆଜିକା। ତ ଏଛେନ୍ ମୁଇଁ ମହାପୁରୁ କୁଠିକେ ଆସିଗଲି ନ, ମହାପୁରୁକେ ମୁଡ଼ିଆ ମାରମି। ତ ଭାତ ପାଏନ୍ ନାଇଁ ଫୁଟବାର ତକ୍, ପାଏନ୍ ବସିଛେ ଖାଲି, ଦାଲ୍ ବି ନାଇଁ ବସାବାର, ପହେଲା ମ୍ୟାଗି କରିଦେସି। ଆଉ ତ ଫ୍ରେଣ୍ଡସ୍, ଆଜି ମୁଇଁ ବ୍ଲଗ୍‌ରେ ଦେଖାମି, ଆମର ମ୍ୟାରେଜ୍‌ର ଫଟୋ ମାନେ ସବୁ ଦେଖାମି। ତ ଆଗକେ ଦେଖମା, ମୋର୍ ମ୍ୟାରେଜ୍‌ର ଫଟୋ ମାନେ ସବୁ ଦେଖେଇଦେମି ମୁଇଁ ଆପଣମାନଙ୍କୁ। ଏଇଟା ଆଲୁ ଆଉ ବିନ୍ସକେ କାଟି ଦେଇଛେଁ, ଏବେ ଗାଜରକେ କୁରି ଦେମି, ଆରୁ ଆମର ଏଇଟା କାଣା ବିଟ୍‌କେ କୁରି ଦେମି, ଆଉ ମ୍ୟାଗିରେ ପକାମି। ଆଜି ତ ପିଆଜ ସରି ଯାଇଛେ ବେଲେ ମା ନି ଆନି ଯିବାର ତେଲିଛନ୍, ତ ସମସ୍ତେ ଜଲଖିଆ ଖାଇମୁ ବେଲେ କାଣା କେ ଆନି ଯିବେ। ଏନ୍ତା ସାଧା ବିନା ଅଏଲ୍‌ରେ ହିଁ ଏକା ମ୍ୟାଗି ବନେଇଦେମି ନ। ବିନା ପିଆଜ ନେ ବି ମ୍ୟାଗି ପକା ବଢ଼ିଆ ଲାଗ୍ସି। ଆଲୁ ଉଲା ଦେଇକରି କରବେ ବେଲେ ବି ବହୁତ ଭଲ୍ ଲାଗ୍ସି। ଗାଜର ଟିକେ କୁରି କରି ପକାମା। ତ ବିଟ୍ ବି ଦେଇଦେମି କୁରି କରି। ଏଟା ଭାଜି ହଉଥାଉ, ଏବେ ଚନା ଟିକେ ଉତଲେଇ ଦେସି, ଶାଗୁଆ ଚନା, ଆଉ ସେଟାକେ ପକେଇଦେମି। ତ ଏବେ ଶାଗୁଆ ଚନାକେ ବି ଉଜଲି ଉଜଲି କରି ପକେଇ ଦଉଛେଁ। ତାପରେ ମ୍ୟାଗି ମସଲା ପକେଇଦେମି। ଏନ୍ତା କରି ଥରେ ବନେଇ ଦେଖିକରି ଖାଇବେ। ମ୍ୟାଗି ମସଲା ଦେଇଦେଲେ, ତାପରେ ମ୍ୟାଗି ପଡ଼ଲା ପରେ, ମ୍ୟାଗି ମସଲା ଦେଇଦେମା, ତାପରେ ପାଏନ୍ ଟିକେ ଦେଇଦେମା। ସବୁଦିନ ଜଲଖିଆ ବନେଇ ବନେଇ ବହୁତ ଇଟା ଲାଗିଯାଏସି। ଦିନେ ଦିନେ ତ ଭୁଜା ବି ଖାଇଦେଲେ ଚଲି ଯାଏସି। ତ ମୋର୍ ହଜବେଣ୍ଡ ଗାଲ୍ ଦେସନ୍, ଡେଲି କାଣା ହେଟା ଭୁଜା ଗୁଟେ ଖାଇବାର୍ ଜିନିଷ୍ ବି ଖାଉଛନ୍ ବୋଲସନ୍। ତାପରେ ଟମାଟୋଟେ ପକେଇଦେମା ଏଥିରେ। ତ ଟମାଟୋକେ ଆନଲି ନ, ଏବେ ଧୁଇ ଧୁଆ ଦେଇକରି, ତାମାନେ ଟମାଟୋ କାଟି କରି ଏଥିରେ ପକେଇଦେମା। କରସି ଆଉ ପକେଇଦେମି ନ। ତ ଆଜିର୍ ବ୍ରେକଫାଷ୍ଟରେ ମ୍ୟାଗି ହଉଛେ। ତ ମୁଇଁ ଗାଧେଇ କରି ଆସିଛେ, ମୋର୍ ପେଟ୍ ଗରମ୍ ହେଇଯିବା, ତ କିଛି ନି ଖାଇବାର୍ ତାଲ୍, ତ ମୁଇଁ ହେଥିର୍ ଲାଗି ବିସ୍କୁଟ୍ ଯୁଡ଼େ ଖାଇ ଦେଇଥିସି, ଆଉ ପାଣି ଟିକେ ପିଇଥିଲେ ହେବା, ପେଟ୍ ଗରମ୍ ନାଇଁ ହୁଏ। 5 बजे उठले, ତମେ 5:30 ବଜେ ଉଠଲ। ହଁ। ତ ଏଥି ପାଏନ୍ ଦେଇଦେମା। ଆଉ ହଁ, ହେନ୍ତା କଲେ ହେବା। ଆଉ ମ୍ୟାଗିକେ ଦେଇଦେମା। ମ୍ୟାଗିକେ ଦେଇଦେମି ଏଥର ଆଉ। ତ ଏଛେନ୍ ମ୍ୟାଗିକେ ପକେଇଦେମି ଏଥିନେ, ଆଉ ମ୍ୟାଗି ମସଲା ବି ଦେମି। ଖାଇବ, ମ୍ୟାଗି ଖାଇବ? ବେଶୀ ନାଇଁ, କମ୍। ଦୁଇଟା ଦୁଇଟା ଖାଇମି। ତୁଇ ଦୁଇଟା ଖାଇବୁ କେଁ? ହଁ, ଦୁଇଟା, ଦୁଇଟା ବାଦ। ତ ମ୍ୟାଗି ମା ବେଶୀ ପସନ୍ଦ ନି କରନ୍, ତ ଭୁଜା ଏକା ଭାଜିକରି ଖାଏସନ୍। ଆଉ ବାପା ତ ଟୋଟାଲି ଖାଏସନ୍ ସବୁଦିନ। ତ ଏଟା ଆମର୍ ତିନ୍ ଜଣଙ୍କର ଲାଗି ମ୍ୟାଗି ଏକା ବନଉଛେ। ଆମେ ଦୁଇ ଜଣ ଟିକେ ଟିକେ ମ୍ୟାଗି ଖାଏମୁ ଆଉ ଭୁଜା ଟିକେ ଟିକେ ଖାଏମୁ। ଭୁଜା ଟିକେ ଖାଇଲେ ଭଲ୍ ଲାଗ୍ସି। ତ ଏଛେନ୍ ମ୍ୟାଗି ମସଲା ପକେଇଦେମି। ବିଟ୍ ଦେଇଦେଲେ ତାର୍ କଲରଟା ବେଶୀ ସୁନ୍ଦର ଦିଶସି, ତ ଆମେ ସେଥିନେ ବିଟ୍ ଦେଇଦେମା। ଆର୍ ବିଟ୍ ଦେଲେ ତାର୍ ଯେନ୍ କଲରଟା ବେଶୀ ସୁନ୍ଦର ଆସିଯିବା, ଲାଲ୍ କଲର ହେଇଯିବା। ତ ଆଖିକେ ଖାଇବାକେ ବି ଭଲ୍ ଲାଗ୍ସି। ତ ଆପଣମାନେ ଚାହିଁବେ ବେଲେ ଟମାଟୋ ସସ୍ ବି ଦେଇପାରବେ, ସୋୟା ସସ୍ ବି ଦେଇପାରବେ। ତ ମୁଇଁ ସେ ଦୁଇଟା ବି ଏଡ୍ କରସି, ଟମାଟୋ ସସ୍, ସୋୟା ସସ୍। ତ ଏଇଟା ଟିକେ ଭଲ୍ କରି ହେଇ ଆସିଲେ ଏଥର ମୁଇଁ ଟମାଟୋ ସସ୍ ଆଉ ସୋୟା ସସ୍ ବି ଦେମି। ତ ହେଟା ମା ବାପା ଲାଗି ଚକେଲ୍ ବନେଇ ଦଉଛନ୍, ବାପା ଭୁକେ ହେଲେନ, ତ ମା ଜଲ୍ଦି ଜଲ୍ଦି ମୁଇଁ କରିଦେସି ବେଲେ କରିଦଉଛନ୍। ତ ଏବେ ମୁଇଁ ଟମାଟୋ ସସ୍ ଆନଲି ନ, ଟମାଟୋ ସସ୍ ବି ଦେଇଦେମି। ଯାହାକେ ଯଦି ବେଶୀ ମିଠା ଦରକାର ତ ସେମାନେ ବେଶୀ ଦେଇପାରବେ, ଆଉ ଯାହାକେ ଟିକେ କମ୍ ଖାଲି ସ୍ୱାଦ ଲାଗି ଦେବାର ଅଛି ବେଲେ ହେନ୍ତା ସ୍ୱାଦ ଅନୁସାରେ ବି ଦେଇପାରବେ ଟମାଟୋ ସସ୍। ତ ଏବେ ଫ୍ଲେମ୍କେ ଟିକେ ହାଇ କରିଦେସି ଆଉ ସୋୟା ସସ୍ ଟିକେ ଆନିଦେସି। ତ ଏଟା ସୋୟା ସସ୍ ଆସଲାନ, ସୋୟା ସସ୍ ମୁଇଁ ଟିକେ ପକେଇଦେବି। ତ ଏନ୍ତା କରି କରିଦେଲେ ମୋର୍ ହଜବେଣ୍ଡ ବହୁତ ଭଲ ପାଏସନ୍ ଆଉ ବହୁତ ଖାଏସନ୍ ବି ସେ। ମ୍ୟାଗି ଏନ୍ତା ହିସାବେ କଲେ। ତାପରେ ଏଥି ଟିକେ ନୁନ୍ ପକେଇଦେମା ଆଉ ଢାପିଦେମା ଏଟାକେ ମ୍ୟାଗିକେ। ତ ବଢ଼ିଆ ହେଇକରି ହେଇଯିବା। ତ ମୁଇଁ ଖାଇଲା ବେଲେ ସିଧା ଆପଣମାନଙ୍କୁ ଦେଖାମି। ତ ଇ ଜାଗା କେନ୍ତା ହେଇଯାଇଛେ, ପନିପରିବା କାଟିଥିନି, ତାର ଚୁପା ମାନେ ସବୁ ପଡ଼ିଛେ, ତ ଏଟା ସଫା କରିଦେସି। ତାପରେ ଭାତ ପାଏନ୍ ତ ବସେଇଥିନି, ଉହ୍ଲେଇ ଦେଇଛେଁ। କାଏଁ କି ପହେଲା ଜଲଖିଆ କରିଦେସୁଁ ମୁଇଁ। ସିଆଡ଼େ ବାପା ଲାଗି ଚକେଲ ବସା ହେଇଛେ ଆଉ ଇ ତାକର୍ ଲାଗି ମ୍ୟାଗି ବସା ହେଇଛେ। ତ ଏଇଟା ମୁଇଁ ସଫା କରିଦେଲି ନ, ଇ ଜାଗା ସଫା ହେଇଗଲାନ। ସଫା କଲେ ଭଲ୍ ଲାଗ୍ସି, ତ ସଫା ସୁତରା ଟିକେ। ହେବାର କଥା ସଦାବେଲେ। ତ କାଟଲା ତାର ଚୁପା ମାନେ ପଡ଼ିଥିଲେ, ତ ଭଲ୍ ନି ଲାଗେ ଚୁପା ମାନେ ପଡ଼ିଥିଲେ। ତ ସେଥିର୍ଲାଗି ସବୁ ରଖିଦେମି, ଜରିକେ ଫିକିଦେମି, ଆଉ ମଇଲାକେ ଜଲ୍ଦି ଜଲ୍ଦି ଫିକିଦେମି। ଆଉ ଏଥର ଡାଲି ଆଉ ଭାତ ବସେଇଦେମି, ଆଉ ମୁଇଁ ଜଳଖିଆ ଖାଇମି। ତ କଚରା ବାଲେ ବି ଆଏସନ୍ ମ୍ୟୁନିସିପାଲିଟି ତରଫରୁ, 600 ଟଙ୍କା ନେସନ୍ ସେମାନେ। ତାମାନେ 600 ଟଙ୍କା ନେସନ୍। ଆଉ ମଇଲା ଯେନ୍ଟା ଆଏଲେ ଆମେ ଇଆଡ଼େ ସିଆଡ଼େ ନି ଫିକୁ, ମଇଲାକେ ଦେଇଦେସୁଁ ସେମାନଙ୍କୁ ଗାଡ଼ିଥି। ଏଛେନ୍ ମ୍ୟାଗି ବି ହଉଛେ ନ, ଆଉ ଚକେଲ ବି ବାପାରଟା ହଉଛେ ନ, ଜଳଖିଆ ଖାଇବେ ଏଛେନ୍। ତ ମୋର ହଜବେଣ୍ଡ ଗାଧି କରି ଆଇଲେ କେନ୍ ଦେଖମା। ତ ଦେଖୁନ୍, ମ୍ୟାଗିଟା ତାର ମାନେ ବିଟ୍ ଲାଗିର୍ କେତ୍କି ସୁନ୍ଦର କଲର ଦିଶଛି। ଆଉ ଏଇଟା ଚକୁଳି ହଉଛି, ବାପା ଖାଇବେ। ତ ଇଆଡ଼େ ଚକେଲ ତିଆରି ହଉଛି। ଆଉ ଏଇଟା ହେଇଗଲାନ। ଏନ୍ତା ସୁନ୍ଦର କରି ଆପଣମାନେ ଚାହିଁଲେ କରିପାରବେ। ବିଟ୍ ଦେଇଦେଲେ ଆଉ କିଛି କଲର ଦେବାକେ ନି ପଡ଼େ। ପ୍ରାୟ ଲୋକ୍ ଫୁଡ କଲର ବି ଦେସନ୍, ତ ଆମେ ଫୁଡ କଲର ନାଇଁ ଦଉଁ, ବିଟ୍ରେ ହିଁ ଏନ୍ତା ସୁନ୍ଦର ଦିଶବା। ଆଉ ଘରେ ଦେଖୁନ୍, ପିଆଜ ପୁଜି କିଛି ନାଇଁ ଥାଇ କରି ବି ଏନ୍ତା କରି କଲେ ବି ବଢ଼ିଆ ଲାଗ୍ସି। ବିନ୍ସ ଟିକେ, ଆଲୁ ଟିକେ, ଆଉ ମଟର ଚନା, ଗାଜର ଆଉ ବିଟ୍ ଦେଇକରି କଲେ ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ଚାହିଁଲେ ଏନ୍ତା କରି ବି କରିପାରବେ। ତ ଏଇଟା ଢାପି ଦେମା ଆଉ ବନ୍ଦ କରିଦେମା ଗ୍ୟାସ୍କେ। ଏଟା ବାପା ଇନ୍ସୁଲିନ୍ ନଉଛନ୍ ଖାଇବାର୍ ଲାଗି, ଆଉ ଇଏ ବି ବୋଧେ ବାହାରୁଛନ୍ ଅଫିସ୍ ଯିବାର୍ ଲାଗି, ତ ଟାଇଟ୍ ଦିଆ ହେଇଛେ ହେଥିର୍ ଲାଗି। ତ ଏଇଟା ମୁଇଁ ଭାତ ପାଏନ୍ ବସେଇଦେନି, ଉହ୍ଲେଇ ଦେଇଥିନି, ଯେହେତୁ ଆର୍ ଟିକେ ପାଏନ୍ ଦେବାର୍ ପଡ଼ଲା, ଦେଇଦେଲି। ଏଥିରର୍ ପାଏନ୍ ଟିକେ ନେଇକରି ମୁଇଁ ତାମାନେ ମ୍ୟାଗି ଜଲ୍ଦି ଜଲ୍ଦି ହେବା ବୋଲିକରି ଗରମ ପାଏନ୍ ପକେଇ ଦେଇଥିନି ମ୍ୟାଗିନେ। ତ ଏଛନ୍ ମୁଇଁ ଏଇଟା ପାଏନ୍ ବସେଇଛେଁ, ତ ଦାଏଲ୍ ବି ବସେଇଦେମି। ଛୋଟ ଚକେଲଟେ ବି ହଉଛି ଦେଖୁନ୍। ତ ଇଆଡ଼େ ଭାତ ପାଏନ୍ ତ ବସିଛେ, ଇଆଡ଼େ ଦାଏଲ୍ ଟିକେ ବସାବାର୍ ଲାଗି ମୁଇଁ ରେଡି କରୁଛେଁ। ତ ଆଜ୍ ମୁଇଁ ରାନ୍ଧମି ରେହେଡ଼ି ଦାଏଲ୍। ତ ଦାଏଲ୍ ଟିକେ ବସେଇ ଦେସି, ଆଉ ହଜବେଣ୍ଡ ଆଇଲେ ତାକର୍ ଲାଗି ଖାଇବାକେ ଦେଇକରି ମା ମୁଇଁ ଖାଇଦେମୁ ଦୁଇ ଜଣ। ତ ପ୍ରେସର କୁକର୍କେ ଧୁଇ ଦେଲିନ, ଏବେ ପାଣି ଟିକେ ଦେଇଦେସି ଆଉ ଡାଲି ବସେଇ ଦେଲିନ ଜଲ୍ଦି ଜଲ୍ଦି। ତ ଏଇଟା ଡାଲି ବସାବାର୍ ଲାଗି ପାଏନ୍ ଲଗେଇଦେଲି, ପାଏନ୍ ଦେଇଦେଲିନ, ନୁନ୍ ଟିକେ ପକେଇ ଦଉଛେ, ହଲ୍ଦି ଟିକେ ପକେଇଦେଲି। ଏବେ ଡାଲିକେ ଧୁଇ କରି ଲଗାମା। ତ ଆଜି ମୋର୍ ଦିଅର ଆସବେ, ତ ସେ ବି ଖାଇବେ, ତ ଦାଏଲ୍ ଟିକେ ଲଗାଇଥିସି ଅଲଗା। ସେ ନାନୀ ରହନ୍, ବାହାରେ ରହେସନ୍, ତ ଆଜି ଆସବେ। ତ ଡାଲିକେ ଟିକେ ଧୁଇ ଦେମା ସଫା କରି। ଆଉ ଟିକେ ଧୁଇଦେମା। ମୁଇଁ ନଦୀର୍ ପାଏନ୍ରେ ଧୁଇସି, ତ ହେଥିର୍ ଲାଗି ଧୋଇଛେଁ। ଖାଇବ କେଁ? ତ ଏଇଟା ମୁଇଁ ଏବେ ତାକୁ ଖାଇବାକେ ଦେମି ଜଲଖିଆ। ତ ମ୍ୟାଗି ରେଡି ହେଇଗଲାନ। ତ ଏଇଟା କିସମିସ୍ ହେ, କିସମିସ୍ ବି ଖାଏସୁଁ ଆମେ ସକାଲେ, ଆଉ ଆଲମଣ୍ଡ ବି। ତ ଦେଖୁନ୍, ଏଇଟା ଏବେ ଖାଇବେ ନ, ଖ। ତ ଏଇଟା ଏଛେନ୍ ଖେଇକରି ଅଫିସ୍ ଯିବେ। ଏବେ ମୁଇଁ ଆଉ ମା ବି ଖାଇମୁ ନ, ବାପା ବି ଖାଇ ବସିଲେନ। ତ ଡାଲ୍ ନି ଲଗେଇଥି, ଅଧାରେ ଜଲଖିଆ ମାଗଲେ ତ ତାହାକୁ ଜଲଖିଆ ଦେଇଥିଲି। ତ ଏଛେନ୍ ମୁଇଁ ଡାଲ୍ ଲଗାମି। ସବୁ ରେଡି କରିକି ରଖିଥିଲେ, ଗ୍ୟାସ୍ ମେଲା ହେଲେ ଏଥର ଏଟାକେ ଦେଇଦେମା। ଡାଲି ବସେଇଦେମା। ତ ଟମାଟୋ ଗୁଟେ ପକେଇଦେମି ଏଥିରେ। ଡାଲିରେ ଟମାଟୋ ଯୁଡେ ଦେଲେ ଭଲ୍ ଲାଗ୍ସି, ତ ମୁଇଁ ଯୁଡେ ଟମାଟୋ ଦେସି। ତ ଡାଲି ଲାଗି ସବୁ ରେଡି କରିଦେଲିନ, ଏବେ ପାଏନ୍ ବି ଗରମ ହେଇଗଲାନ, ତ ଚାଉଲ ଲଗାମା। ତ ଏଛେନ୍ ଚାଉଲ ଲଗାମି। ତ ନଦୀର୍ ପାଏନ୍ରେ ଏଇଟା ବି ଧୁଇସି, ଧୁଇ ଦେମି ଏଇଟାକେ ସଫା କରି ଆଉ ଚାଉଲ ଲଗେଇଦେମି। ତ ଏଛେନ୍ ଚାଉଲ ଧୁଇ କରି ସଫା କରା ହେଲାନ, ତ ଚାଉଲ ଲଗେଇଦେମା। ଏଟା କୁରା ଆଲୁକେ କୁରି କରି ଏଟା ବାଦାମ ଫାଦାମ ଦେଇକରି ଭୁଜା ପାକ୍ ଖାଇବାର୍ ଲାଗି ବନା ହଉଛି। ଆଉ ଏତ୍କି ମ୍ୟାଗି ଅଛେ ତ ଦୁଇ ଶାଶୁ ବୋହୁ ଖାଇଦେମୁ ଟିକେ ଟିକେ। ଆମେ ଭୁଜା ଭଲ୍ ପାଏସୁଁ, ତ ଆଜି ଭୁଜା ଖାଇବାକେ ମନ୍ ଲାଗଲା ବେଲେ ଆମେ ଭୁଜା ଖାଏମୁ। ତ ଏଛେନ୍ ମୁଇଁ ବି ଇଟା ଖାଇ ବସିଲିନ ମ୍ୟାଗି, ଆଉ ଭୁଜା ବି ଖାଏମି। ତ ଡାଲି ଏଦେ ବସେଇଦେଲିନ ଗ୍ୟାସ୍ ଅନ୍ କରି କରି। ତ ଏବେ ମୁଇଁ ଭୁଜା ପାକ୍ ଖାଏମି, ଯେନ୍ ଭୁଜା ପାକ୍ କରାହେଇଛେ। ତ ଏଇଟା ବି ମା ବି ଖେଇ ବଇଛନ୍। ତ ଖାଇ ଖୁଆ ସାରଲିନ ମୁଇଁ ଜଲଖିଆ। ତ ଏଛେନ୍ ମୁଇଁ କାଣା ରାନ୍ଧମି ଯାଏସି ଦେଖମି, ତୁନ୍ ତରକାରୀ। ଆଉ ମୋର୍ ଖଟ୍ ପିନ୍ଧା ତ ଠିକ୍ ହେଇକରି ଅଛେ ନ, ସଜାବାର୍ ନାଇଁ ପଡ଼େ। ଆଉ ନାଇଁ, ମୋର୍ ହେଟା ଟିକେ ଚହତା ନି ହେବାର୍, ଚହତି ଚୁହତା ଦେମି। ଆଉ ମୁଇଁ ରାନ୍ଧି ଯିମି, ନାଇଁ ତ ରାନ୍ଧିକରି ଆଇଲେ ଚହତିଲେ ବି ହେବା। ଆଉ ହଜବେଣ୍ଡ ବି ତ ଅଫିସ୍ ଗଲେନ, ଖାଇ ପିଇ ସାରିକରି। ତ ବେଲେ ଏଛେନ୍ ଜଲଖିଆ ପତର ସରିଗଲେ ଆଉ ଚିନ୍ତା ନି, ରନ୍ଧାବଢ଼ା ତ ଜଲଦି ଜଲଦି ସାରିଦେମି। ଯାଏସି ମୁଇଁ ଏବେ ରନ୍ଧାବଢ଼ା କରମି। ଭାତ୍ ହେଇଗଲାନ। ଏବେ ଏଇଟା ମୁଇଁ ବାଇଗନ୍ ଟିକେ ସିଝେଇ ଦେଇଛେଁ, ସେମିକେ ରାନ୍ଧମି। ଆମର୍ ଥି ବାଇଗନ୍ ପଡ଼ବା, ଆଉ ମୋର୍ ହଜବେଣ୍ଡ ଥି ବାଇଗନ୍ ନାଇଁ ପଡ଼େ, ସେ ବାଇଗନ୍ ନାଇଁ ଖାନ୍। ଆଉ ଡାଲି ବି ହେଇଗଲାନ। ସେମି ବି କାଟିଦେଲିନ, ବାଇଗନ୍ ସିଝେଇଛେଁ, ଏଛେନ୍ ଆଲୁ ଆଉ ସେମିକେ ସିଝେଇ ଦେମି। ସିଝି ଗଲା ପରେ ବେସାର ଦେଇକରି ସେମି ତୁନ୍ ରାନ୍ଧମି। ତ ଡାଲ୍ ବି ହେଇଗଲାନ, ଭାତ୍ ବି ହେଇଗଲାନ, ତ ଡାଲ୍କେ ଆଉ ଗୁଟେ ଜାଗାରେ ରଖିଦେମି। ଆଉ ସେମିକେ ଆଉ ଆଲୁ ଟିକେକେ ସିଝେଇ ଦେମି। ଦାଲ୍ ଟିକେ ବହଲା ହେଇଯାଇଛେ, ତ ପାନି ଟିକେ ଦେବାର୍ ପଡ଼ବା। ବନେ ଟିକେ ବହଲା ହେଇଯାଇଥିଲା। ତ ଏଛେନ୍ ସେମିକେ ଯେନ୍ ଘାଟିକେ ରଖିଥିଲି, ଏଟାକେ ଧୁଇମି, ଆଉ ଆଲୁକେ ସିଝାମି, ସେମି ଆଉ ଆଲୁକେ। ତାପରେ ଆଲୁ ଟିକେ ମୁଇଁ ଆନି ଯାଏସି। ତ ଆଲୁକେ ସଫା କରି ଧୁଇ ଦେମା ପହେଲା। ସିଝାମା ଏଛନ୍। ଆଉ ଚୁପା ମୁଇଁ ନାଇଁ ଛଡ଼େଇନ। ତ ପାଣି ଟିକେ ଆଉ ଲୁଣ ଟିକେ ପକେଇକରି, ଲୁଣ ଟିକେ ପକେଇଦେମା ଆଉ ସିଝେଇଦେମା। ତ ଏଟା ସିଝିଗଲେ ବେସର, ସିଝୁନ୍ ସିଝୁନ୍ ବେସର ବାଟୁଥିମି। ତ ସୁରଷୋ ଜିରାକେ ଏଇଟା ମୁଇଁ ପହେଲା ସାଧା ଶୁଖା ହିସାବେ ଗ୍ରାଇଣ୍ଡ କରିନେଲି। ଏଇଟା ଗ୍ରାଇଣ୍ଡ ହେଇଗଲା ପରେ ଇଛନ୍ ଲେସୁନ୍ ଦୁଇ କଲି ଉଚଲେଇ କରି ଲେସୁନ୍ ଟିକେ ପକେଇଦେମା। ଯେନ୍ ମାନେ ମିର୍ଚା ଖାଏସନ୍, ମିର୍ଚା ବି ପକେଇ ପାରବେ। ମୁଇଁ ତ ମିର୍ଚା ଖାଏନି, ଆଉ ମୁଇଁ ବୋଲି ନି, ଆମ ଘରେ ମୋର୍ ହଜବେଣ୍ଡ ବି ନି ଖାନ୍। ତ ବୋଲେ ଆମେ ହେଥିର୍ ଲାଗି ମିର୍ଚା ଏକା ନି ଦଉଁ। ମୁଇଁ ଟିକେ ଟିକେ ତ ଖାଇଦେସି, ସେ ତ ଟୋଟାଲି ହିଁ ନି ଖାଏ। ତ ଏଛେନ୍ ଲେସୁନ୍ ଦୁଇ କଲା ଉଚଲା କରି ମୁଇଁ ମୋର୍ ଇଆଡ଼େ ରେଡ଼ି କରୁଥିସି ମସଲାଟା। ତ ଲେସୁନ୍ ବି ଦେଇଦେଲି ନା, ପାଣି ଟିକେ ପକେଇକରି ଏଛେନ୍ ଗ୍ରାଇଣ୍ଡ କଲେ ବି ଚଲସି। ଆଉ ଯେନ୍ ମାନେ ନାଇଁ ଜାନବାର୍, ପେସାର ସିଲେ ଅଧା ଲୋକ୍ ବାଟସନ୍, ଗ୍ରାଇଣ୍ଡର ଜାରେ ବି ହେସି। ଆଉ ଇଟା ପହେଲା କାଁ କରବେ, ବେସାରକେ ଆଉ ଜିରାକେ ଦେଇଦେବେ ଏଥିନେ ଟିକେ, ଆଉ ଶୁଖା ଶୁଖା ଗ୍ରାଇଣ୍ଡ କରିଦେବେ। ବେଲେ ଗୁଣ୍ଡ ହେଇଗଲା ପରେ ଲେସୁନ୍ ଆଉ ପାଣି ଦେଇକରି ଫେର୍ ଗ୍ରାଇଣ୍ଡ କରବେ, ନାଇଁ ତ ଟମାଟୋ ବି ପକେଇ ପାରବେ। ତ ଦେଖୁନ୍, ଭଲ୍ ଭାବରେ ପୁରା ହେଇଗଲା ଏଇଟା। ତ ଏନ୍ତା କରି ବି ଆପଣମାନେ ଗ୍ରାଇଣ୍ଡ କରିପାରବେ, ବଢ଼ିଆ ହେସି। ତ ଆମର୍ ବାଇଗଣ ସିଝଲା ନ, ମୁଇଁ ଦେଖସି। ଆଉ ଟିକେ ସିଝବା ତାପରେ। ଇଆଡ଼େ ଏଇଟା ବସିଛି, ଏଇଟା ଇଆଡ଼େ ବସିଛି। ରାତିର୍ ଲାଗି ଫେର୍ କାଣା ରାନ୍ଧମି ଯେ ଭାବବାର୍ ନି ତାହେଲେ ଏଛେନ୍ ଭାବମି। ତ ହେଆଡ଼େ ରନ୍ଧାବଢ଼ା ବସେଇ ଦେଇଛେଁ, ଆଉ ମୁଇଁ ଇନ ଅଛେଁ। ତ ମତେ ବ୍ଲଗ୍‌ରେ ସମସ୍ତେ ପଚରୁଛନ୍ କି ତମର୍ ଘର୍ କେନ, ତମର୍ ଘର୍ କେନ ବୋଲଛନ୍। ତ ବେଲେ ଧୀରେ ଧୀରେ ଆପଣମାନେ ଜାନବେ ନ, ୟୁଟ୍ୟୁବରେ ଦେଖି ଦେଖି। ମୋର୍ ତ ସବୁଦିନ ଏଥର ମୁଇଁ ଡେଲି ଅପଡେଟ୍ ଦେମି ବ୍ଲଗ୍ ମାନେ, ତ ଆପଣ ଜାନବେ ମୋର୍ ଘର୍ କେନ ଅଛି, କାଣା ମୁଇଁ କେନ ରହେସି। ତ ଏବେ କମେଣ୍ଟରେ ମତେ ନାଇଁ ପଚରୁନ୍, ମୁଇଁ ଦିନେ ଦେଖାମି, ଆମର୍ ଘର୍ ବି ଦେଖାମି ଆପଣମାନଙ୍କୁ, ଆଉ ଆମର୍ ଘର୍ ବି କେନ ଅଛି କାଣା ମୁଇଁ କହିପାରମି ଆପଣମାନଙ୍କୁ। ତ କମେଣ୍ଟରେ ଲେଖିଛନ୍ କି ଗୁଟେ ଯେ ମୁଇଁ ତ ନାଇଁ ଜାନି ସେମାନଙ୍କୁ। ତ ତମର୍ ଘର୍ କେନ ଅଛି, କେନ୍ ପଡ଼ା ବୋଲି ପଚରାସନ୍। ତ ମୁଇଁ ସେଟା ଟାଇମ୍ ଆସିଲେ କହେମି, ଏଛେନ୍ ନାଇଁ କହେ ତାଲି। ଆଉ ଯେନ୍ ଦିନ ମୋର୍ ବ୍ଲଗ୍‌ରେ ଦେଖବେ ନ ଆପଣମାନେ ମୋର୍ ଘର୍ କେନ ଅଛି ଯେ। ଏଇଟା ପ୍ରେସର କୁକର ସିଟି ମାରବାର ଅଛି, ଏଛେନ୍ ପ୍ରେସର କୁକର ଥି ଯାହା ବସେଇଛେଁ ହେବାର ଅଛି। ତ ଏବେ ମୁଇଁ ରାନ୍ଧି ବସମି। ତ ଏବେ ପ୍ରେସର କୁକରର ସିଟି ମାରବାର। ତ ମୁଇଁ ପହଲା ଆଲୁ ମୁନଗା ବେସର, ଏଇ ଆଲୁ ଆଉ ଆମର ସେମି ଦେଇକରି ପହଲା ରାନ୍ଧିଦେସି ମୋର୍ ହଜବେଣ୍ଡ ଲାଗି, ତାପରେ ପାପାରଟା ବାଇଗନ୍ ଦେଇକରି, ତାପରେ ଆମରଟା ଆଲୁ ବାଇଗନ୍ ଦୁଇଟା ପଡ଼ବା। ତ ହେଟା ସିଝି ଯାଇଥିବା ନ, ତାପରେ ଖଟା ଟିକେ କରମି। ଆଉ ଆଜି ତ ଶାଗ୍ ସୁଗା ବି କିନି ଆନି, ଶାଗ୍ ଆନିଥିଲେ ରାନ୍ଧିତି। ତ ପ୍ରେସର କୁକର ଏଟା ମୁଇଁ ସିଟି ଝୁଲିଛେଁ। ତ ସବୁ ଭଲ୍ ଭାବରେ ସିଝି ଯାଇଛେ, ସେମି ସୁମା, ସେମି ଆଉ ଆଲୁକେ ସିଝା ହେଇଥିଲା, ତ ସବୁ ଭଲ୍ ଭାବରେ ସିଝି ଗଲାନ। ଏବେ ମୁଇଁ ସେମି ବେସର ଆଉ ଏଟା ଦେଇକିନା ରାନ୍ଧମି। ତ ଆମ ଘରେ ତିନ୍ ପ୍ରକାର ରାନ୍ଧବାକେ ପଡ଼୍ସି, କାଏଁଯେ କି ବାପାକେ ସୁଗର, ତ ସେଟା ଖାନି ଆଲୁ, ତ ଆମରଟା ଆଲୁ ପଡ଼୍ସି, ମୋର୍ ଶାଶୁରଟା, ମୋରଟା ଆଲୁ ପଡ଼୍ସି ସବୁଥି। ଆଲୁ ବାଇଗନ୍ ଦୁଇଟା ପଡ଼୍ସି ଆମରଥି। ଆଉ ମୋର୍ ହଜବେଣ୍ଡ ବାଇଗନ୍ ଖାନ୍ନି, ତ ତାଙ୍କରଥି ଆଲୁ ପଡ଼୍ସି। ହେନ୍ତା ହେଇକରି ଆମରଟା ତିନିଟା, ଗୁଟେ ତରକାରୀକେ ଏକା ତିନି ଥର ରାନ୍ଧବାର୍ ପଡ଼୍ସି। ଏବେ ମୁଇଁ ବସେଇ ଦେସି ନ ରନ୍ଧା। ତ ଏଛେନ୍ ଇଟା ଫୁଲ୍ ବଡ଼ି ଟିକେ ପକା ହେଇଥିଲା, ତ ଏଇଟା ନୂଆଟା ନି ଟେଷ୍ଟ କରବାର୍ ତାଲେ କେନ୍ତା ଲାଗୁଛେ। ତ ଏଇଟା ମୁଇଁ ଟିକେ ଭାଜି କରି, ଆମର ସେମି ବେସାରରେ ଦେଲେ ବଢ଼ିଆ ଲାଗ୍ସି। ତ ବଡ଼ିକେ ମୁଇଁ ଭାଜି ଦେଇଛେ ତେଲରେ ଟିକେ। ଛାନବାର୍ ତ ନି ପଡ଼େ, ଏଇଟାକେ ଖାଲି ସାଧା ସାଧା ଭାଜବାର୍ ପଡ଼୍ସି। ତ ମୋବାଇଲକେ ସେଟିଂ କରବାରଟା ବହୁତ ଟାଇମ୍ ଲାଗିଯାଏସି, ବହୁତ କଷ୍ଟ ରଖବାର ପଡ଼୍ସି। ତ କଖାରୁ ବଡ଼ିଟା ଭଲ୍ କରି ଭାଜି ହେଇଗଲା। ତ ଏବେ ଯେନ୍ ଟମାଟୋ ଆନିଥିଲି ତିନିଟାକେ ଛୋଟ ଛୋଟ କରି କାଟି କରି ତେଲରେ ପକେଇଦେଲିନି। ନୁନ୍ ଟିକେ ପକେଇଦେମା। ତ ପାରଇକେ ମୁଇଁ ବେସାର ଭାଜି ଦେସି ନ, କେତେ ଥର ଭାଜୁଥିମି, ତ ଟମାଟୋ ବିଲି ଗଲେ। ଟମାଟୋ ନାଇଁ ବିଲବାର୍ ତାଲି, ତ ଆମେ ଏବେ ହଲ୍ଦି ଟିକେ ଦେଇଦେମା, ହେତିନେ ସିଝିଯିବା। ହଲ୍ଦି ନୁନ୍ ଦେଇଦେଲେ ଟମାଟୋ ସିଝିଗଲେ ବେସାର ପକେଇଦେମି। ବାଟିଥିନି ଯେନ୍ ମେସାକେ ପକେଇଦେବ। ତ ଏବେ ଯେନ୍ ବଡ଼ି ଭାଜିଥିନି, ବଡ଼ି ପକେଇଦେମି। ତ ଅଧା ବେସରକେ କାଢ଼ି ଆନମି। କାଏଁ କି ଆମରଟା ଫିର୍ ଅଲଗା ଅଲଗା ତିନି ଥର କରି ବନାବାର ପଡ଼୍ସି। ତ ବିନା ବାଇଗଣର ଆଲୁ ଯେନ୍ ଦେଇକରି ସେମି ସନ୍ତୁଲିଥିଲି, ତ ସେଟା ହେଇଗଲାନ। ତ ସେଟା ମୋର୍ ହଜବେଣ୍ଡର ଲାଗି ଖାଇବେ, ତ ତାକର୍ ଲାଗି ଗିନେ ରଖିଦେସି। ଫେର୍ ବାପାରଟା ବନାମି ଯେ ବାଇଗଣ ପଡ଼ବା ଖାଲି। ତ ସେ କଖାରୁ ବଡ଼ି ନି ଖାନ୍, ତ ତାକର୍ ଲାଗି କଖାରୁ ବଡ଼ି ବି ବାନ୍ଧି ଦେବାର ପଡ଼୍ସି। ତ ଏଇଟା ତାକର୍ଟା ହେଇଗଲାନ। ତ ଏଛେନ୍ ଆମର୍ ଥି ବାଇଗଣ ପକାମି। ବେଲା ହେଲାନ କେନ୍ଟା? ନାଇଁ ଗୋ, ନି ହେବା। ନି ହେବା କେଁ? ହଁ, ଏଇଟା ବେଲା ଅଛି। ହଁ, ଦେଖ, ଦେଖ, ତାର ମୁଁ କରେ। ତ ଆମରଟା ଏଛେନ୍ ବାଇଗଣ ଦିଆହେଇଛେ, ବାପା ଲାଗି ଉଚି ଦେମି ଆର୍ ଆମର୍ ଥି ଆଲୁ ପକେଇଦେମି। ତ ଟମାଟୋକେ ଏଇଟା ଧୁଇ ଦେଇଛେ, ଖଟା କରିଦେମି ନଇଛନ୍। ସେମି ତରକାରୀ ଆଉ ଡାଲି, ଭାତ ଆଉ ବନ୍ଧାକୋବି ତରକାରୀ ଟିକେ ଅଗଲି ଯାଇଥିଲା, ତ ସେଟାକେ ଗରମ କରି କରି ଖାଇଦେମୁ। ଆଜ୍ ଟିକେ ଲେଟ୍ ହେଇଗଲାନ ରାନ୍ଧାଟା, ଅଲଗା ଦିନ ଜଲ୍ଦି ରାନ୍ଧି ସାରିଥିସିନ, ତଥାପି ବି 10:30 ହେଇଗଲାନ। ତ ରନ୍ଧା ନି ସରବାର୍ ତାଲି, ଅଲଗା ଦିନ ଆହୁରି ଜଲ୍ଦି ସାରିଦେସି ରନ୍ଧା ବଢ଼ା। ତ ପ୍ରେସର କୁକରରେ ହିଁ ଖଟା ବସେଇ ଦଉଛେଁ, ଜଲ୍ଦି ଜଲ୍ଦି ହେଇଯିବା। କଢ଼େଇ ମାନେ ଅଛେ ଯେ ତିନିଟା ଚାରିଟା କେତେ ଲଟକା କର୍ମା, ସବୁକେ ଫିର୍ ମାଜସନ୍ ନାନୀ ବେଲେ ବହୁତ ଦେଲେ ବି ଭଲ୍ ନି ଲାଗେ ଲୋକକେ। ତ ମୁଇଁ ଖଟା କଲେ ପଞ୍ଚ ଫୁଟନ୍ ଦେସି, ମୋର ହଜବେଣ୍ଡର ବେଶୀ ପସନ୍ଦ ହଉଛେ ପଞ୍ଚ ଫୁଟନ୍। ତ ମୁଇଁ ଯେନ୍ ଫ୍ରାଏ କଲେ ବି ପଞ୍ଚ ଫୁଟନ୍ ଦେସି। ତ ପଞ୍ଚ ଫୁଟନ୍ ପକେଇଦେଲି ନା, ଏବେ ଟମାଟୋକେ କାଟି କାଟି କରି ପକେଇଦେଲି। ତ ନିରସିଂହା ପତର ଟିକେ ଅଛେ କାଁ ବୋଲି ଦେଖୁଥିଲି ଯେ ନିରସିଂହା ପତର ନାଇଁ ନ। ତରକାରୀର ପାଏନ୍ ଶୁଖଲାନ କାଁ ବୋଲି ଦେଖୁଥିଲି ଯେ ପାଏନ୍ ନାଇଁ ଶୁଖବାର୍ ତେ। ତ ଏଟା ପଞ୍ଚ ଫୁଟନଟା ଏଛେନ୍ ଫୁଟି ଗଲାନ। ତ ଟମାଟୋ କାଟି କାଟି ପକେଇଦେମା। ନାଇଁ, ଯେନ୍ ଲେସୁନକେ ଛେଚି କରି ରଖିଥିଲି, ଲେସୁନ ଟିକେ ପକେଇଦେସି। ଭଲ୍ ଲାଗ୍ସି ଲେସୁନ ଟିକେ ହେଲେ ବାସ୍ନା। ତ ଟମାଟୋ କାଟି କରି ପକେଇଦେମି। ବତେଇଛନ୍ ମତେ, ଜଲ୍ଦି ଜଲ୍ଦି ଯଦି ରାନ୍ଧବାର୍ ଥିବା ବେଲେ, ଖଟାକେ ପ୍ରେସର କୁକରରେ ବସେଇଦେବୁ ବେଲେ ବି ବଢ଼ିଆ ଲାଗ୍ବା ବସନ୍। ତ ମୁଇଁ ଦେଖିଛେଁ ମାନୁ, ତ ସେଟା ମୁଇଁ କରିଦେସି। ଦିନେ ଦିନେ କରସି, ସବୁଦିନ ତ ନାଇଁ କରେ, ଯେହେତୁ କଢ଼େଇରେ ଖଟା କରସି। ଏନ୍ତା କରି କଲେ ବି ବଢ଼ିଆ ଲାଗ୍ସି ଖଟା। ଦିନେ ଗୁଟେ ସିଟି ମରେଇ ଦେବେ, ପୁରା ସାଙ୍ଗେ ସାଙ୍ଗେ ଖଟା ହେଇଯାଏସି, ଆଉ ତାର ଟେଷ୍ଟିଟା ଆଉ ଟିକେ ଅଲଗା ଲାଗ୍ସି। ତ ଏଥିର ପାଏନ୍ ମରଲା ମାନେ ଦେଖସି ଯେ ବାଇଗଣ ପକେଇଥିନି ସେଥିରେ। ତାର ପାଣିଟା ଆହୁରି ମରବା ଖାଲି, ପାଣି ନାଇଁ ମରବା। ତ ତୁନ୍ ତରକାରୀ ମାନେ ସବୁ ହେଇଗଲାନ। ଏଟା ଡାଲମା ବସେଇ ଦେଇଛେଁ ରାତିର୍ ଲାଗି। ଆଉ ଏଟା ଆମର୍ ତରକାରୀ ଏ, ମା'ଟା, ମୋରଟା, ଆଲୁ ଆଉ ବାଇଗଣ ପଡ଼ିଛେ, ଯେନ୍ ସେମି ବେସାର କହିଥିଲି ସେଟା। ଆଉ ଏଟା ତ ଦେଖେଇଥିଲି, ଏଟା ମୋର ହଜବେଣ୍ଡରଟା, ଯେନ୍ ଆଲୁ ଆଉ ସେମି। ଆଉ ଏଇଟା ମୋର୍ ଶ୍ୱଶୁରର ତରକାରୀ। ଆମରଟା ତିନିଟା ତରକାରୀ ରନ୍ଧା, ଗୁଟେ ତରକାରୀକେ ତିନି ଥର ରାନ୍ଧବାର୍ ପଡ଼୍ସି ଏଟା। ତ ସମକଟା ଅଲଗା ଅଲଗା ରଖିଦେଇଛେଁ। ଖଟା ବି ହେଲାନ, ଡାଲି ହେଲାନ। ତ ରାତିର୍ ଲାଗି କାଣା କରମି ବଇନି, କିଛି ପନିପରିବା ନି ଥେଇ, ଝୁନଗା ଟିକେ, ବିନ୍ସ ଟିକେ, ହେନ୍ତା ସାରୁ ଟିକେ, ଆଲୁ ଟିକେ, ମାଖନ୍ ମୁଖନା ଟିକେ ପକେଇ କରି ମୁଇଁ ଡାଲମା କରିଦେଇଛେଁ। ବାଇଗନ୍ ବି ନାଇଁ ପଡ଼ି ଇଥିନେ। ତ ଦୁଇଟା ସିଟି ମାରିଛେ। ହଉ, ଆର୍ ଦୁଇ ତିନିଟା ମାରଲେ ଦାଏଲ୍କେ ପରଛି ଦେମି, ଆଉ ମୋର୍ ରନ୍ଧା ସରିଗଲାନ। ତାପରେ ମୁଇଁ କହିଥିନି ଆପଣମାନଙ୍କୁ ମୋର୍ ବିହାର ଆଲବମ୍ ଦେଖାମି ବୋଲିକରି, ତ ଆଲବମ୍ ଦେଖାମି। ତ ରନ୍ଧା ବଢ଼ା ତ ସବୁ ସରିଗଲାନ ସକାଲରଟା, ତ ଡାଲମା ଟିକେ ଖାଲି ପରଛି ଦେସି। ଏଟା ସିଟି ତାର ସୁଖେ ସୁଖେ ଖୁଲୁଥାଉ। ଆଉ ରାତିର୍ ଲାଗି କରିଛେଁ ଡାଲମା। ଇଛେନରଟା ତ ଡାଲି ରାନ୍ଧି ସାରିଲିନ, ଡାଲି, ଭାତ, ଖଟା, ତରକାରୀ। ଆଉ ବନ୍ଧାକୋବି ତରକାରୀ ଟିକେ ଅଗଲି ଯାଇଛେ, ସେଟା ତ ଖାଇଦେମୁ କହିଥିଲି ଆପଣମାନକେ। ତ ଏବେ ଖାଲି ଡାଲମା ଟିକେ ତାର ପରଜି ଦେବାର ଅଛେ, ହିଙ୍ଗୁ ଫିଙ୍ଗୁ ଦେଇକରି। ପିଆଜ ଲେସୁନ ନାଇଁ ଦିଏଁ, ଆମର ପସନ୍ଦ ନାଇଁ କରନ୍। ତ ମୁଇଁ କାଁ କରସି, ଖାଲି ତେଲ୍ ପକେଇ ଦେସି, ଜିରା ପକେଇ ଦେସି, ଟମାଟୋ ପକେଇ ଦେସି, ଆଉ ହିଙ୍ଗୁ ଟିକେ ପକେଇ ଦେସି। ଆଉ ମୁଇଁ ଗୁଟେ, ତାମାନେ ଗୋଲମରିଚ, ଅଦା, ଏଇ ଗୋଲମରିଚ ଆଉ ଜିରା, ଧନିଆ ଆଉ ଆମର ଯେନ୍ ଡାଲଚିନି ଦେଇକରି, ଆଉ ଏଇଟା ମୁଇଁ ପାଉଡରଟେ ବନେଇଛେଁ। ତ ଏଇ ପାଉଡର ଡାଲମାରେ ଦେଇଦେସି, ଇଲାଚି ବି ଦେଇଛେଁ, ତ ଏଇଟା ପକେଇଦେଲେ ବଢ଼ିଆ ଲାଗ୍ସି। ହେନ୍ତା କଲେ ଆମ ଘରେ ବହୁତ ସଉକି ହେସନ୍ ସବେ। ଆଉ ଖାଇଦେସନ୍। ଅଧା ଲୋକ୍ ପିଆଜ, ଲେସୁନ, ଅଦା ବଟା ବି ଦେସନ୍, ତ ମୁଇଁ ନାଇଁ ଦିଏଁ। ଅଦା ଖାଲି ଛେଚି କରି ଦେସି। ହେତ୍କି ହେଲା କାଁ ବଡ଼ି? ଆଉ କିଛି ଅଛି? ହଉ। ଦେଖୁନ୍। ହଁ। ତ ଜିରା ପକେଇଦେଲିନ, ଏବେ ଟମାଟୋ କାଟିକରି ପକେଇଦେମି ଡାଲମାନେ। ଅଦାକେ ବି ଏବେ ଧୁଇ କରି ରଖିଛେଁ, ଏଟାକେ ଛେଚି ଦେମି ଏଥିନେ, ଆଉ ପକେଇଦେମି ଟିକେ। ଅଦାକେ ଆମେ ଛେଚି କରି ଦେଲେ ବହୁତ ବଢ଼ିଆ ବାସ୍ନା ଆଏସି। ଆଉ ଅଧା ଲୋକ୍ ଗ୍ରାଇଣ୍ଡିଙ୍ଗ କରି କରି ଦେସନ୍, ତ ସେଟା ଗ୍ରାଇଣ୍ଡ କଲା ଟିକେ ହେତ୍କି ସ୍ୱାଦ ନାଇଁ ଲାଗେ, ଏନ୍ତା କରି ଦେଲେ ବହୁତ ଭଲ୍ ଲାଗ୍ସି। ତ ଟମାଟୋ ଭିଜି ଗଲେ ହିଙ୍ଗୁ ଟିକେ ପକେଇଦେମା, ଆଉ ଜିରା ଆଉ ତ ହେଟା ମାନେ ସବୁ ଦିଆ ହେଇଛେ ନା, ଡାଲିକେ ପକେଇଦେମା, ଜିରା ଗୁଣ୍ଡଟା ପକେଇଦେମା। ତ ଏବେ ହିଙ୍ଗୁ ଟିକେ ପକେଇଦେମା। ହିଙ୍ଗୁ ଟିକେ ପକେଇଦେଲେ ତାର ଫ୍ଲେଭର, ତାର ବାସ୍ନାଟା ତାର ଆହୁରି ଟିକେ ଟେଷ୍ଟି ଲାଗିଯାଏସି। ତ ଡାଲି ବହୁତ ବଢ଼ିଆ କରି ହେଇଯାଇଛେ, ସିଝି ଯାଇଛେ ବି, ଆଉ ସବୁ ପୁରା ମସ୍ତ କରି ପନିପରିବା ମାନେ ବି ଅଛେ। ତ ଏଇଟା ହେଇଗଲାନ, ଏବେ ଡାଲି ପକେଇଦେମା। ତ ବହୁତ ହି ସୁନ୍ଦର ହେଇଛେ ମୋର୍ ଡାଲମାଟା। ତ ଏଇଟା ଯେନ୍ ଗୁଣ୍ଡଟା ମୁଇଁ କରି କରି ରଖିଥିଲି, ଇଛନ୍ ଇଥିନେ ପକେଇଦେମା ଟିକେ। ଜିରା, ଡାଲଚିନି, ଗୋଲମରିଚ, ଇଲାଚି ଆଉ ଧନିଆ ପଡ଼ି କରି ଇ ଗୁଣ୍ଡଟା ତିଆରି କରିଛେଁ। ଯେନ୍ ମାନେ କଞ୍ଚା ମିର୍ଚା ଖାଏସନ୍, କଞ୍ଚା ମିର୍ଚା ବି ଦେଇପାରବେ। ଆଉ ଏଇଟା ଗରମ ମସଲା, ତ ଗରମ ମସଲା ଟିକେ ପକେଇଦେଲେ ଆର୍ ଟିକେ ଟେଷ୍ଟି ଲାଗ୍ସି। ତାମାନେ ପକେଇ ଦେଇକରି ଭଲ କରି ଟିକେ ଘାଣ୍ଟି ଦେଲେ ହେବା। ତ ଏବେ ଧନିଆ ପତର ଆନୁଛେ, କାଟି କରି ସରସରା କରି ପକେଇଦେଲେ ଏଇଟା ସରିଗଲା। ତ ଆନଲି ଧନିଆ ପତରକେ। ତ ଧୁଇଦେମା ଧନିଆ ପତରକେ। ଧୁଇ କରି ଏଟାକେ ଭଲ୍ କରି ଇଛନ୍ କାଟିଦେମି, ଆଉ ଏଥିନେ ପକେଇଦେମି। ତ ବହୁତ ସୁନ୍ଦର ଭାବରେ ମୋର ଡାଲମାଟା ରେଡି ହେଇଗଲା। ତ ଏବେ ମୁଇଁ ମୋର୍ ଭିଡିଓ ମାନେ ଦେଖାମି। ସରି, ଭିଡିଓ ବୋଲି କହିଛେଁ, ମୁଇଁ ମୋର୍ ଡାଲିଟା ଦେଖେଇ କରି ମୋର୍ ବିହା ଆଲବମଟା ଦେଖାମି ଆପଣ ମାନକେ। ତ ଫ୍ରେଣ୍ଡସ୍, ଦେଖୁନ୍, ମୋର୍ ଡାଲମା ରେଡି ହେଇଯାଇଛେ ଆଉ ବହୁତ ସୁନ୍ଦର ହେଇକରି ହେଇଛେ, ବହଲିଆ ହେଇକରି। ତ ଏନ୍ତା କରି ଆପଣମାନେ ଡାଲମା କଲେ ବି ବହୁତ ଜଲ୍ଦି ଆଉ ବହୁତ ରାଏଡ଼ ଦାଲକେ ଏକା କରିଛେ, କେନ୍ତା ସୁନ୍ଦର ଦିଶଛେ ଦେଖୁନ୍। ତ ଫ୍ରେଣ୍ଡସ୍, ରନ୍ଧା ବଢ଼ା ସବୁ ସାରିଦେଲି, ରାତିଟା ବି ସାରିଦେଲିନ। ତ ତ ଏଛେନ୍ ମୁଇଁ ମୋର୍ ବିହାର ଫଟୋ ଦେଖାମି ବୋଲୁଥିଲି ଆପଣମାନକେ, ତ ମୁଇଁ ଏବେ ଦେଖେଇଦେମି। ଆଉ ରାତିରଟା ମୁଇଁ ରାନ୍ଧବାର୍ ନି ପଡ଼େନ, ଏତେବେଲେ ଏକା ରାନ୍ଧିକରି ରଖିଦେଇଥିସି। ଆଉ ଅଟା ଚିଟକି ଦେସି, ଖାଇ ଖୁଆ ସାରସି, ଆରୁ ଖାଇ ସାରଲା ପରେ ଅଟା ଉଟି ଚିଟକି କରି ରଖିଦେଇଥିସି। ଆଉ 4:30ରୁ 5 ବଜେ ଭିତରେ ଏକା, 5:10 ତକ୍ ମୋର୍ ରୁଟି କରା ସରି ଯାଏସି, ତ ରୁଟି ରୁଟା ବନେଇକି ରଖିଦେଇଥିସି। ତ ମୋର୍ ହଜବେଣ୍ଡ ଅଫିସରୁ 6:30କେ ଆସନ୍, 6:30ରୁ ଆସଲେ ଏଥର ସେ ଖାଇମି ନ ବସନ୍, ଗୋଡ଼ ହାତ ଧୁଇ ଧୁଆ ଦେସନ୍। ଆଉ ଆଏଲେ ଏଥର ମୁଇଁ ବାଢ଼ି ଦେସି, 7:10, କେନ୍ ଦିନ 7କେ 10 ମିନିଟ୍ ଥିବା ବି ଖାଇଦେସନ୍, କେନ୍ ଦିନ 7:10କେ ବି ଖାଇଦେସନ୍, ଜଲ୍ଦି ଜଲ୍ଦି ଖାଇଦେସୁଁ ଦୁଇ ହଜବେଣ୍ଡ ୱାଇଫ। ଖାଇକରି ଏଥର ଟିଭି ଟୁଭା, ମୋବାଇଲ ମୋବାଇଲା ସବୁ ଦେଖସୁଁ। ଆଉ ମା ବାପା ତ ଲେଟ୍କେ ଖାଏସନ୍, ବହୁତ ଲେଟ୍କେ ଖାଏସନ୍। ତ ମୁଇଁ ରାନ୍ଧି ରୁନ୍ଧା କରି ବାଢ଼ି ବୁଢ଼ା କରି ରଖିଦେଇଥିସି। ତ ମା କହେସନ୍, "ନାଇଁ, ତୁଇ ଆବୁ ନ, ଆରୁ ମୁଇଁ ଦେଇଦେମି, ଆରୁ ବାପାକେ ଦେଇଦେମି, ମୁଇଁ ଖାଇଦେମି" ବସନ୍। ସବୁ ରଖା ହେଇଥିସି ବାଢ଼ି କରି ଢପା ଢୁପି ହେଇକରି। ତ ସେଟା ସେମାନେ ରାତି 10, 10:30କେ ଖାଇଦେସନ୍। ତ ମୁଇଁ ଆଉ ଡେରି ନାଇଁ କରେ, ଚାଲୁନ୍ ମୋର୍ ବିହାର ଆଲବମଟା ଦେଖିଦେମି। ତ ଆଦେ ଦେଖୁନ୍ ଫ୍ରେଣ୍ଡସ୍ ମାନେ, କେତେ ଓଜନ ଏ। ବହୁତ ଓଜନ ଲାଗ୍ସି ଆଲବମଟା ଆମର୍। ତ ଆଦେ ଦେଖୁନ୍ କେତେ ଓଜନ ଆଉ କେତେ ବଢ଼ିଆ ସିକ୍ୟୋର ହିସାବେ ରଖା ହେଇଛେ। କିଛି ତ ଆଦେ ଦେଖୁନ୍, ଏଟା ତାର କଭର ଏ, ତାର ବ୍ୟାଗଟା, ତାର ମାନେ ବ୍ୟାଗରୁ ବାହାର କରମା ଇଛନ୍। ତ ଏଟାକେ ବାହାର କରବାର ପଡ଼ବା, ଇଛନ୍ ବାହାର କରମା, ଟିକେ ୱେଟ୍ କରୁନ୍। ଏଟା ବହୁତ ଓଜନ ଲାଗ୍ସି ବାହାର କରବାର ଲାଗି। ତ ତାର ଇଟାର ଉପରେ ଗୁଟେ ଫେର୍ କଭର ଅଛେ ତାଲି, ଆଉ ତାର ଭିତରେ ଆଲବମ୍ ଅଛେ। ତ ଏଇଟା ଦେଖୁନ୍, ତ ଏଟାକେ ଏନ୍ତା କରି ଲକ୍ ଅଛେ, ଲକ୍କେ ଖୁଲି କରି ବାକସ୍ ବାଗିର ଅଛେ, ଏଟାକେ ଏନ୍ତା ଖୁଲି କରି କାଢ଼ବାର୍ ପଡ଼୍ସି। ତାପରେ ଯେ ଆମର ଦୁଇ ଜଣଙ୍କରଟା ଅଛି, ଆମର ଆଲବମ୍। ତ ଦେଖୁନ୍। ତ ଆଦେ ଫ୍ରେଣ୍ଡସ୍, ଏଇଟା ତାର ଉପରଟା, ତାର କଭର ଏ। ତ ପହଲା ଏଇଟା କେଭେ କାଣା ବିହା ହେଇଥିଲା, ଏନେ ସବୁ ଲେଖା ହେଇଛେ। ତ ଦେଖୁନ୍ କେନ୍ତା ସୁନ୍ଦର କରି କରାହେଇଛେ। ଏଇଟା ୱାଟର ପ୍ରୁଫ ଏ, ଆଉ ଏଇଟା ବଲାଙ୍ଗୀରର ରାଜମନୀଷ ଫଟୋ ଷ୍ଟୁଡିଓ ଏକା କରିଛନ୍, ଯେ କି ବହୁତ ବଢ଼ିଆ ଫଟୋ ତାମାନେ ସୁଟିଂ କରସନ୍ ବଲାଙ୍ଗୀରର ଏକା ନ ସେ। ତ ଆମର ଆଲବମ୍ ବି ବହୁତ ସୁନ୍ଦର ହେଇଛେ, ଆଉ ବିହା ଭିଡିଓ ବି ବହୁତ ସୁନ୍ଦର କରି ଏଡିଟିଂ କରସନ୍। ତ ଇଟା ଦେଖିକରି ଯଦି କାହାକେ ବି କଣ୍ଟାକ୍ଟ ନମ୍ବର ଦରକାର, ତାମାନେ ରାଜମନୀଷ ଫଟୋ ଷ୍ଟୁଡିଓର, ତ ମୁଇଁ ଦେଇପାରମି। ଆପଣମାନେ ମତେ ମେସେଜ କରିପାରବେ, ମୋର୍, ସରି, ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ କମେଣ୍ଟ କରିପାରବେ। ତ ମୁଇଁ ସେ ଦାଦା ନମ୍ବର ବି ଦେଇପାରମି, ଯେ ଫଟୋ ଉଠାସନ୍, ବହୁତ ବଢ଼ିଆ ଫଟୋ ସୁଟିଂ କରସନ୍। ଆମର ଆନିଭର୍ସରୀର ବି ଫଟୋ ସୁଟିଂ କରିଛନ୍, ତ ସେ ଦାଦା ଦେଇ ନି ପାରବାର୍ ତାଲି। ତ ମୁଇଁ ସେଟା ବି ଫଟୋ ଛାଡ଼ମି ଆପଣମାନଙ୍କୁ। ତ ଦେଖୁନ୍, ଇଟା ବ୍ୟାକ୍ ସାଇଡ୍ ଆଉ ଇଟା ଫ୍ରଣ୍ଟ। ତ ଏବେ ଦେଖମା ଆମେ ଆଲବମ୍, ମୁଇଁ ଆପଣମାନଙ୍କୁ ଦେଖାମି। ତ ଏବେ ବ୍ୟାକ୍ କ୍ୟାମେରା କରବାର ପଡ଼ବା, ମୁଇଁ ବ୍ୟାକ୍ କ୍ୟାମେରା କରସି। ତ ଆଦେ ଦେଖୁନ୍, ଇଟା ଲେଖା ହେଇଛି ସବୁ ଜିନିଷ ମାନେ। ସିଦ୍ଧାର୍ଥ ଆଉ ଚନ୍ଦନ ଲେଖା ହେଇଛେ, ୱେଡ୍ସ ଅଂଶୁପା ଆଉ ପ୍ରୀତି ଲେଖା ହେଇଛେ। ଅନ୍ 26 ଜାନୁଆରୀ 2019ରେ ଆମର ମ୍ୟାରେଜ୍ ଥିଲା। ତ ଆଦେ ଦେଖୁନ୍, ଇଟା ଆମର ଫାର୍ଷ୍ଟ ତାମାନେ ଫଟୋଟା ଯେନ୍ ପହଲା ଦେଇଛନ୍ ସେ ଦାଦାଟା। କେତେ ସୁନ୍ଦର ତାମାନେ, ଆଉ ପୁରା କ୍ଲିନ୍, ନିଟ୍ ଆଣ୍ଡ କ୍ଲିନ୍ ରଖା ହେଇକରି ତାମାନେ ସୁଟିଂ ଫଟୋ ବି କରିଛନ୍ ଆଉ ସୁଟିଂ ବି ବହୁତ ବଢ଼ିଆ କରିଛନ୍। ଆଉ ଇଟା ହଲ୍ଦି ଦିନରଟା, ଇନର୍ ହଲ୍ଦି ଦିନରଟା, ଆଉ ମୋର୍ ମା ଘରଟା ତ ମୋର୍ ମା ଘରେ ଅଛି। ଆଉ ଇଟା ଯେନ୍ ଗନସନ ଭାର ଧରିକରି ଆସନ୍ ମୋର୍ କାକା ଗୁଟେ। ତ ଇଟା ଦେଖୁନ୍, ଇଟା ସମସ୍ତେ ଗନସିଲା ବେଲରଟା। ତ ଇଟା ଗନ୍ସି ଗୁନ୍ସା ସାରିକରି, ହଲ୍ଦି ହୁଲ୍ଦା ମଖା ସାରିକରି, ଇଟା ଫଟୋ ମାନେ ସବୁ ଉଠିଛନ୍ ତାକର୍ ନାନୀ ବୁହେନ୍ ମାନେ। ଆଉ ଇଟା ପାଣି ପଲଟେଇ ଗଲାଟା, ତ ଇଟା ଦେଖୁନ୍, ପାଏନ୍ ପଲଟେଇ ପୁଲଟା ଯାଇଛନ୍ ସମସ୍ତେ ତାଙ୍କର୍ ଘରର୍ ଲୋକ୍। ତ ଇଟା ପାଏନ୍ ପଲଟାର୍ ପିକ୍ ମାନେ ଅଧା ଅଛେ ତାଲି ସେନ, ଯେନ୍ ପୂଜା ପୂଜି କରସନ୍। ଆଉ ଦିନ ବେଲି ମ୍ୟାରେଜ୍ ଥିଲା, ତ ଆମର୍ ଇଟା ଦିନ ବେଲି ବାହାରିଛନ୍ ସେ ବରଯାତ୍ରୀ, ସେଥିର୍ ଲାଗି ଇଟା ଦିନ ବେଲିର ପିକ୍ ଏ। ଦେଖୁନ୍। ଦେଖୁନ୍, ଇଟା ଦିନ ବେଲି ସକାଲର୍ 6:30ନୁ ରେଡି ହେଇଥିଲେ ସେ ଯିବାର୍ ଲାଗି ବରଯାତ୍ରୀ। ଆଉ ଇଟା ମୋର୍ ଶଶୁର ଆଉ ଇଟା ମୋର୍ ଶାଶୁ ଏ। ତ ଇଟା ବରଯାତ୍ରୀ ଯିବାର ଆଗରୁ ବରପିଲା ସାଙ୍ଗେ ସମସ୍ତେ ଫଟୋ ଟିକେ ଟିକେ ହେଇ ଦେଇଛନ୍। ତ ଇଟା ଆମର୍ ଇନର୍ ପାର୍ଟି ଦିନଟା, ଜାନୁଆରୀ 26 ତ ଆମର୍ ମ୍ୟାରେଜ୍ ଥିଲା। ଆମର୍ ଯେନ୍ ରିସେପସନ୍ ପାର୍ଟିର ଇଟା ଫଟୋ ସୁଟିଂ କରିଥିଲେ ସେ ଦାଦା। ତ ଦେଖୁନ୍, କେତ୍କି ସୁନ୍ଦର ଆସିଛେ। ଆଉ ଇଟା ମୋର୍ ମା ଘରଟା, ବିହା ସରିକରି ସିନ୍ଦୁର ମଖାମୁଖି ସବୁ ସରିଥିଲା ନ ଆଉ। ତ ଇଟା ଘରୁ ବନ୍ଧି କରି ବାହାର କରୁଛନ୍ ବରଯାତ୍ରୀ ବରପିଲାକେ। ତ ଇଟା ଦେଖୁନ୍, ମା ଇଟା ନେଇ ଛାଡୁଛନ୍, ମୋର୍ ଶାଶୁ ମା। ତ ଇଟା ଆମର୍ ଗାଡ଼ି ଏନ୍ତା କରି ସଜା ହେଇଥିଲା। ଦେଖୁନ୍। ଆଉ ଇଟା ବରାତ ବାହାରି ଗଲେନ, ଆଉ ଇଟା ମଣ୍ଡଲକେ ପହଞ୍ଚି ଗଲେନ, ମୋର୍ ମା ଘରକେ। ତ ଇଟା ସମସ୍ତେ ନଚାନୁଚି କରୁଛନ୍ ବରାତ ନେ। ଦେଖୁନ୍, ଇଟା ସବୁ ତାକର୍ ସାଙ୍ଗମାନେ, ସବୁ ଇଟା ତାକର୍ ସାଙ୍ଗ ସର୍ଚା ମାନେ। ବହୁତ୍ ଏନ୍ତା ଖୁବ୍ ସାରା ଅଛି। ତ ଇଟା ଦେଖୁନ୍, ଇଟା ମୋର୍ କାକା ଗୁଟେ, ଇଟା ଗୁଟେ କାକା, ଆଉ ଗୁଟେ କାକା କାହିଁ ଗଲେ? ଆଉ ଗୁଟେ କାକା ଇଟା। ତ ମୋର୍ ଇ ତିନିଟା କାକା ଟୋଟାଲି କଥା କହି ନାଇଁ ପାରନ୍ କି ଶୁନି ବି ନାଇଁ ପାରନ୍। ତ ଦେଖୁନ୍, କେତ୍କି ହିଁ ସୁନ୍ଦର ହେଇଛେ ଫଟୋ ମାନେ, ବହୁତ ସୁନ୍ଦର ହେଇଛେ। ତ ଇଟା ମୋର୍ ହଜବେଣ୍ଡ କେ ବି ତାକର୍ ସାଙ୍ଗମାନେ ଧରି ଆନିଥିଲେ, ତ ବରାତ ଦିନ ନାଚିଛନ୍। ତ ଇଟା ମୋର୍ ମା ଘର, ଯେନ୍ ମାନେ ଗଲା ଆମର୍ ବିହା ଦିନ ବେଦିର୍ ଫଟୋ ଇଟା ମୋରଟା। ତ ଦେଖୁନ୍, ଇଟା ଗୁଟେ ଏନ୍ତା ୟୁଟ୍ୟୁବରେ ଛାଡୁଛେଁ ବେଲେ ଆମର୍ ଯେନ୍ ମାନେ ବି ନାଇଁ ଦେଖିପାରି ଆମର୍ ଆଲବମ୍ ବିହାରଟା, ଇଥିନେ ଆରାମ ସେ ସବୁ ଦେଖି ପାରବେ। ମୁଇଁ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଏକା ସମକୁ ଦେଖେଇ ଦଉଛେଁ। ତ ଇଟା ହଉଛି ମୋର୍ ଦିଅର ସାନଟା, ଆଉ ଇଟା ମୋର୍ କକା ଶ୍ୱଶୁର ଘରର ଦିଅରଟେ। ତ ଇଟା ଆମ ଘରକେ ବରଯାତ୍ରୀ ପାର୍ଟି ସମସ୍ତେ ପହଞ୍ଚି ଗଲେନ। ତ ଇଟା ବାଟ ବରଣ କରି କରି ନଉଛନ୍। ତ ଇଟା ମୋର୍ ବାପା ଏ, ଇଟା ମୋର୍ ବାପା ଇନ ବନ୍ଧେଇ ବୁନ୍ଧା କରି ନଉଛନ୍, ଆଉ ଇଟା ବାହାର କରୁଛନ୍ ତାକର୍ ଜୁଏଁ ପିଲାକେ। ଇଟା ଆମର୍ ଇନର୍ ଫଟୋ ମାନେ ସବୁ। ଆଉ ଇଟା ବାଟ ବରଣ କରି କରି ମୋର୍ ବାପା ତାକର୍ ଜୁଏଁକେ ମୁଦି ପିନ୍ଧଉଛନ୍। ଆଉ ଇଟା ଗାଲ୍ ସେକୁଛନ୍, କଲା କୁଲି ମଖଉଛନ୍, ମୋର୍ ମା ଗାଲ୍ ସେକଲେ ଇଟା। ଇଟା ସବୁ ଆମର୍ ଘରର୍ ଲୋକ୍ ବାକ୍, ମୋର୍ ମା ଘର ଆଡ଼ର୍ଟା ସମସ୍ତେ ଇଟା। ଆଉ ଇଟା ହଉଛି ମୋର୍ ନାନୀ ଏ, ମୋର୍ ନିଜର୍ ନାନୀ। ତ ଇଟା ମୋର୍ ନାନୀ, ଦେଖିଥଉନ୍ ଭଲ୍ କରି। ଆଉ ଇଟା ମୋର୍ ମା। ତ ଇଟା ଦେଖୁନ୍ ଫଟୋ ମାନେ। ଆଉ ଇଟା ପାର୍ଟି ଦିନର ଫଟୋ ଏ, ଇନରଟା। ଇଟା ସବୁ ପାର୍ଟି ଦିନର ଫଟୋ ମାନେ ଆସଲାନ। ଆଉ ଇଟା ମୋର୍ ନାନୀର ଶାଶୁ ଏ। ତ ଇଟା ହାତ୍ ଗଣ୍ଠି କି କାଣା କାଣା ପଡ଼ଲା ବେଲରଟା ମାନେ ସବୁ ଅଛେ। ଇଟା ମୋର୍ ମା ବାପା ମତେ କନ୍ୟାଦାନ ଦେଲା ବେଲର୍ ପିକ୍ ଏ। ଆଉ ଇଟା ମୋର୍ ନାନୀ, ଆଉ ଇଟା ମୋର୍ କ୍ୟୁଟ୍ ସା ବେବି ମୋର୍ ନାନୀର, ତ ତାହାକେ ଖୋଉଥିଲା ବେଲର୍ ପିକ୍ ଏ। ତ ଦେଖୁନ୍, ଇଟା ତାଙ୍କର୍ ଜୁଇଁକେ ବେଦିନେ ବସାବାର୍ ଲାଗି ଇଟା ଆନିଛନ୍। ଇଟା ହାତ୍ ଗଣ୍ଠି ପଡ଼ିଗଲାନ। ତ ତ ଏଇଟା ମୋର୍ କ୍ୟୁଟ୍ ସା ବହନୀଟେ, ଯେ କି ମୋର୍ କାକା ଘରର୍। ତ ସେ ମୋର୍ ହାତ ଗଣ୍ଠି ଯେନ୍ ଫିଟାସନ୍, ଶାଲି ବିଧା କି କାଣା ବଲସନ୍ ଯେ, ସେଟା ସେ କରିଛେ। ଆଉ ଏଇଟା ତାର୍ ଜିଜୁନୁ ଗିଫ୍ଟ ବି ନେଇଛେ। ତ ଏଇଟା ମତେ ଚୁଡ଼ି ପିନ୍ଧଉଥିଲେ ମୋର୍ ହଜବେଣ୍ଡ, ଆଉ ଏଇଟା ସିନ୍ଦୁର ମଖାଲା ବେଲରଟା। ତ ଇ ମେମୋରି ମାନେ କେଭେ ଭୁଲି ନେଇ ହୁଏ ଜୀବନରେ, ଏତ୍କି ବଢ଼ିଆ ମେମୋରିଟା। ତ ଇଟା ମୋର୍ ବଡ଼ାପା ଶଶୁର ଆଉ ମୋର୍ ବାପା ଏ। ମୋର୍ ଶଶୁରର୍ ଦିହି ଭଲ୍ ନାଇଁ, ସୁଗର ଲାଗିର୍ ବେଲେ ଆମର୍ ବିହାରେ ମୋର୍ ଶଶୁର ବି ବସି ନାଇଁ ପାରଲେ, ତ ମୋର୍ ବଡ଼ାପା ଶଶୁର ବସଲେ। ଆଉ ଇଟା ସିନ୍ଦୁର ଦେଲା ବେଲର୍ ପିକ୍ ଏ, ଦେଖୁନ୍। ତ ଇଟା ବିହା ବୁହି ସବୁ ସରିଥିଲା ନ, ଇଛନ୍ ଖାନା ପିନା ମାନେ ଆମକୁ ଖୁଉଥିଲେ ସମସ୍ତେ ମିଶିକରି। ତ ଇଟା ଦେଖୁନ୍, କେତେ ସୁନ୍ଦର ହେଇଛେ ଆମର୍ ଫଟୋ ମାନେ। ଯାହାର ବି ଫଟୋ ଏନ୍ତା ସୁଟିଂ କରବାର ଅଛେ, ତ ବେଲେ ଆମେ ଜାନ୍ନେ ଫଟୋ କରିଛୁଁ, ଯଦି ଯାହାକେ ବି ଭଲ୍ ଲାଗଲା ତ ମତେ କହିପାରବେ, ମୁଇଁ ସେ ଦାଦାର କଣ୍ଟାକ୍ଟ ନମ୍ବର ଦେଇ ପାରମି। ଏଟା ସବୁ ଆମର୍ ସେ ଆଡ଼ର୍ ଫ୍ୟାମିଲି ମେମ୍ବର ମାନଙ୍କର୍ ସାଙ୍ଗେ ଫଟୋ ମାନେ ହେଲାଟା। ତ ଦେଖୁନ୍, ଇଟା ଇନକେ ପହଞ୍ଚି ଗଲୁନ। ଇଟା ଇଠାନକେ ପହଞ୍ଚି ଗଲା ବେଲରଟା, ଇଟା ମୋର୍ ନନ୍ଦ ଆଉ ମୋର୍, ବେଲେ ମୋର୍ ହଜବେଣ୍ଡର ତାଙ୍କର୍ ନାନୀ କି କାଁ ବସନ୍ ଯେ, ଡେଢ଼ଶାଠୁ କି ଜେଠାନୀ କି କାଣା ବସନ୍ ଯେ, ସେମାନେ ଇଟା ବାଡ଼ି ଛେକିଥିଲେ। ଆଉ ଇଟା ବନ୍ଧେଇ କରି ଆନଲା ବେଲରଟା ଘରେ ଜୁଆ କଉଡ଼ି ଖେଲାଲେ। ତ ଇଟା ଜୁଆ କଉଡ଼ି ଖେଲଉଛନ୍। ଆଉ ଇଟା ହଉଛନ୍ ମୋର୍ ବଡ଼ାପା ଶଶୁର ଘରର୍ ଜେଠେନ, ଯେନ୍ ଫଟୋ ଦେଖେଇଥିନି ଆଘରୁ, ମୋର୍ ଜେଠେନ ଏଟା। ତ ଇଟା ଆମର୍ ଇନକେ ପହଞ୍ଚି ଯାଇଥିନୁ ନ। ତ ଇଟା ଆମର୍ ପାର୍ଟି ଦିନର୍ ଫଟୋ ମାନେ ସବୁ ସମସ୍ତଙ୍କର୍ ସାଙ୍ଗେ ଗ୍ରୁପରେ ହେଲାଟା। ଦେଖୁନ୍, ଇଟା ସମକର୍ ମେମୋରି ଅଛେ ଇଥିନେ। ଆମର୍ ଘରର୍ ଫ୍ୟାମିଲି, ମୋର୍ ବଡ଼ମା ଶାଶୁ, ମାଇଁ ଶାଶୁ, ସମକର୍ଟା ମାନେ। ତ ଇଟା ହଉଛନ୍ ମୋର୍ ନାନୀ, ମୋର୍ ମାଉସୀ, ତାମାନେ ମୋର୍ ମଝିଆ ମାଉସୀର ଝିଅ ଏ ଇଟା। ଆଉ ଇଟା ମୋର୍ ମାମୁଁ ଶ୍ୱଶୁରର ଝିଅ ଏ। ଆଉ ଇଟା ମୋର୍ ମଉସା ଏ, ଆଉ ଇଟା ମୋର୍ ମାଉସୀ ଶାଶୁ, ଯେନ୍ଟା କି ଲାଷ୍ଟ ସବୁଥିରୁ ସାନ୍ ମାଉସୀ। ତ ଇଟା ମୋର୍ ଦିଅରର୍ ସବୁ ସାଙ୍ଗମାନେ ଫଟୋ ହେଇଛନ୍। ତ ଇଟା ସରିଗଲାନ ସବୁ, ମୋର୍ ବିହାରଟା ଲାଷ୍ଟ ଇଟା। ସବୁ ଫ୍ୟାମିଲି ମା। ଆଉ ଏଟା ମୋର୍ ଜେଠାଣୀ ଆଉ ମୁଇଁ, ଏଟା ଲାଷ୍ଟ ଫଟୋ। ଆଉ ଇଆଡ଼େ ଯେନ୍ଟା ଅଛି, ଇଟା ଆମର୍ ଫ୍ୟାମିଲି ଫଟୋ। ତ ଇନ ମୋର୍ ଦିଅରଟା ନାଇଁନ, ମୋର୍ ଦିଅର ମିସ୍ ହେଇଗଲେ। ତ ସେ କାମ୍ କରୁଥିଲେ ଘରର୍ ସାନ୍। ତ ଦାଦା ବିହା ବେଲକେ ଭାଇମାନେ ତ ଲାଗସନ୍, ଆରୁ ଭାଇର୍ ବିହା, ସାନ୍ ଭାଇ ଦିଅରର୍ ବିହାକେ ବହୁ ଆର୍ ଦାଦା ଦୁଇ ଜଣ ଲାଗସନ୍। ତ ସେଥିଲାଗି ତାଙ୍କରଟା ନାଇଁନ। ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଆଉ ଆମର୍ ଭିଡିଓ, ଆମର୍ ଫଟୋଟା କେନ୍ତା ଲାଗଲା କହେବେ। ଆଉ ଦିନେ ସୁବିଧା ହେଲେ ମୁଇଁ ଆମର୍ ମ୍ୟାରେଜ୍ର ଭିଡିଓ ବି ଦେଖାମି। ଆଉ ଯଦି ଭଲ୍ ଲାଗବା ତ ସମସ୍ତେ କମେଣ୍ଟ କରି କରି କହେବେ। ଆଉ ଯଦି ଏନ୍ତା ଫଟୋ ସୁଟିଂ କରବାର ଅଛି ବେଲେ ମତେ କହେବେ, ମୁଇଁ ଜାନ୍ନେ ସୁଟିଂ କରିଛୁ ଆମରଟା, ତାଙ୍କର୍ ନମ୍ବର ଦେମି, କଣ୍ଟାକ୍ଟ ନମ୍ବର। ତ ଆଗକେ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଲାଇକ୍, ସେୟାର ଆରୁ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ମତେ ସପୋର୍ଟ କରୁନ୍, ଯେନ୍ତା କି ମୁଇଁ ଆଗକେ ଯାଏସି ଆଉ ମୋର୍ ଭ୍ୟୁ, ମୋର୍ ଫଲୋୱର୍ସ ମାନେ ସମସ୍ତେ ବଢ଼ି ବଢ଼ି ଯାଉନ୍। ତ ମୁଇଁ ହେଟା ଆଶା କରୁଛେଁ ଆପଣମାନଙ୍କୁନୁ। ତ ଆଜି ଏତ୍କିରେ ମୁଇଁ ସାନ୍ଭି ବ୍ଲଗ୍କେ ରଖୁଛେଁ। ବାଏ ଫ୍ରେଣ୍ଡସ୍, ଫିର୍ ନେକ୍ସଟ ଭିଡିଓରେ ମୁଇଁ ଆସ୍ମି।